ଜୁହାର। ହଜାର ହଜାର ନିୟମ ଆଉ ହଜାର ହଜାର ଯୋଜନା ବାହାର କଲେ କାଣା ଲାଭ ଦେବା, ଗୁଟେ ଗରିବ ଦୁଖୀର କାମରେ ନାଇଁ ଆସବା ବଲେ? ଆପଣମାନେ ସମସ୍ତେ ଜାଣିଛନ୍, ଇ ଯେନ୍ ଅଞ୍ଚଳଟା ହଉଛେ, ଇଟା ହଉଛେ ଦାଦନ ପ୍ରବଣ ଅଞ୍ଚଳ ଏ। ଆଉ ଇ ଯେନ୍ ଅଞ୍ଚଳରେ ହଜାର ହଜାର ଲୋକ୍ ଦାଦନ ଯଉଛନ୍, ଆଉ ସେଟା ବି ସରକାର ନିଜେ ସ୍ୱୀକୃତି ଦଉଛନ୍ ଦାଦନ ଯ ବୋଲିକରି। ଲିଗାଲି ଦଉଛନ୍ ଆଜ୍ଞା ସ୍ୱୀକୃତି, ଆଉ ଇଲିଗାଲି ଭାବରେ ତ ଆଉ ବି ବହୁତ ଲୋକ୍ ଦାଦନ ଯଉଛନ୍। ଏନ୍ତା ସମୟରେ ଆପଣମାନଙ୍କୁ ଯଦି ଲାଗ୍ବା, ଜଣେ ଯଦି ଦାଦନ ଯାଇଛେ ଆଉ ସେହି ସମୟରେ ତାର୍ ମୃତ୍ୟୁ ହେଇଛେ, ଆଉ ସେ ଯେତେବେଲେ ଘରକେ ଆସବାର୍ ଲାଗି ଚେଷ୍ଟା କରୁଛନ୍, ତାଙ୍କର ପରିବାର ଯେତେବେଲେ ସେହି ଦାଦନ ଶବକେ ଘରକେ ଆଣବାର୍ ଲାଗି ଚେଷ୍ଟା କରୁଛେ, ତାହାଙ୍କୁ ଡିମାଣ୍ଡ କରାଯାଉଛି 56,000 ଟଙ୍କା। 56,000 ଟଙ୍କା ଡିମାଣ୍ଡ କରାଯାଉଛି। ଶେଷରେ 56,000 ଟଙ୍କାକେ ଧୀରେ ଧୀରେ କରି କମେ କମେ ଆନିକରି 42,000 ଟଙ୍କାରେ ଛିଡ଼ି ଯାଉଛେ କଥାଟା। ଆଉ ସେହି ଦାଦନ ଶବକେ ଘରକେ ଆଣବାର୍ ଲାଗି ଗୁଟେ ପରିବାର ପୁରା କର୍ଜାରେ ଡୁବି ଯାଉଛି। ଆଉ ଏନ୍ତା ହିଁ କିଛି ଘଟଣା ଘଟିଛେ ବଲାଙ୍ଗୀର ଜିଲ୍ଲା ସଇଁତଲା ବ୍ଲକର ଆମପାଲି ଗାଁରେ। ବହୁତ ଦୁଃଖ ଲାଗୁଛେ ଯେ ଏନ୍ତା ଘଟଣା ମାନେ ଘଟୁଛେ, କିନ୍ତୁ ସେହି ଜାଗାରେ କେନ୍ସି ସରକାରୀ କର୍ମଚାରୀ କିମ୍ବା ନେତା ମନ୍ତ୍ରୀ ମାନଙ୍କର କାହାର ଦେଖା ନାଇଁନ। ଇ ଜାଗାରେ ଲେବର ଅଫିସର ଆଜ୍ଞା ବି ଅଛନ୍, ଯେନ୍ ମାନେ କି ଇହାଦେ ମାତିଛନ୍ ଲେବର ଧରବାର୍ ଲାଗି ବୋଲିକରି। ସେହି ଦାଦନ ସର୍ଦାର ମାନଙ୍କର ସାଙ୍ଗେ କେନ୍ତା ହିସାବେ ନେଗୋସିଏଟ୍ କରି ପାରବେ, ସେହି ଜିନିଷ ଲାଗି ଦେଖୁଛନ୍। କିନ୍ତୁ ଇ ଯେନ୍ ଗରିବ ଦୁଖୀ ମାନେ, ଯେନ୍ ମାନେ କି ଦାଦନ ଯାଉଛନ୍ ଆଉ ତାଙ୍କର ମୃତ୍ୟୁ ହେଇଯାଉଛେ, ଆଉ ହଜାର ହଜାର ଟଙ୍କା ତାଙ୍କୁ ଇନିକେ ଆଣବାର୍ ଲାଗି ଗାଡ଼ିର ଖର୍ଚ୍ଚା ଖାଲି ଲାଗୁଛେ, ସେହି ସମୟରେ ଜଣେ ଆସିକି ଠିଆ ତକ୍ ନାଇଁ ଉଠବା। ତାଙ୍କର ଘରର ଲୋକକେ ଟିକେ ସାନ୍ତ୍ୱନା ଦେବାର୍ ଲାଗି ଠିଆ ତକ୍ ନାଇଁ ଉଠବା। ନେତା ମନ୍ତ୍ରୀ ଅନେକ ରହିଛନ୍ ଆଜ୍ଞା, ସେହିମାନେ ବ୍ୟସ୍ତ ରହିଛନ୍ ଖାଲି ତାଙ୍କର ନିଜର ନିଜର ଜୀବନରେ। କେନ୍ତା ହିସାବେ ଇ ଅଞ୍ଚଳକେ, କେନ୍ତା ହିସାବେ ଇ ମାଟିକେ, କେନ୍ତା ହିସାବେ ଲୁଟମୁ, ସେହି ଜିନିଷ ସବୁବେଲେ ତାଙ୍କର ପ୍ରଚେଷ୍ଟା ରହିଛି। କିନ୍ତୁ ଜଣେ ଶବ ହେଇକରି ଫିରୁଛେ, ଜଣେ ଦାଦନ ଶବ, ଗୁଟେ ଗରିବଟେ ଯେତେବେଲେ ନିଜର ପେଟ ପାଟନା ଲାଗି ବାହାରକେ ଯାଉଛେ ଆର୍ ସେ ଫିରୁଛେ, ସେହି ସମୟରେ ତାଙ୍କର ସାଙ୍ଗେ ଠିଆ ଉଠବାର୍ ଲାଗି କେହି ନାଇନ। ଇତାନୁ ଦୁଃଖର କଥା ଆଉ କିଛି ନାଇଁ ସେ ଇ ଅଞ୍ଚଳ ଲାଗି ବୋଲିକରି। ସଇଁତଲା ବ୍ଲକ ଆମପାଲି ଗାଁର କିଶୋର ମାଝୀ, ଯିଏ କି ଯାଇଥିଲେ ବାହାରକେ ଦାଦନ ଖଟି, ଦାଦନ ଯାଇଥିଲେ ନିଜର ପରିବାରକେ ପୋଷବାର୍ ଲାଗି ବୋଲିକରି, କିନ୍ତୁ ସେ ସେହି ଜାଗାରେ ତାଙ୍କର ଶରୀର ଅସୁସ୍ଥ ହେଲା। ସେ ଯେତେବେଲେ ଟ୍ରିଟମେଣ୍ଟ ହେବା ଲାଗି ଚେଷ୍ଟା କଲେ, କିନ୍ତୁ ତାଙ୍କର ପାଖେ ପଇସା ନାଇଁ ଥାଇ, ଯାହାର ଅଭାବରୁ ବୋଲିକରି ଦେଖିବେ ବୋଲେ ତାଙ୍କର ମୃତ୍ୟୁ ହେଇଯାଇଛେ। ଆଉ ତାଙ୍କର ଯେହେତୁ ମୃତ୍ୟୁ ହେଇଯାଇଛେ ଆଜ୍ଞା, ଇହାଦେ ଆପଣମାନେ ବିଚାର କରି କରି ଦେଖୁନ୍, ସେ ଯଦି ବାହାରେ ଅଛନ୍ ଆର୍ ତାଙ୍କର ଘରକେ ଯଦି ତାଙ୍କର ଶବଟା ଆସବାର୍ ଲାଗି 42,000 ଟଙ୍କା ଦେବାର୍ ଲାଗି ପଡୁଛେ। ଆପଣ ଭିଜୁଆଲ ମାଧ୍ୟମରେ ଦେଖିପାରୁଥିବେ ଯେ ଯେନ୍ ଗାଡ଼ି ଆଣିକରି ଆସିଥିଲା, ଯେନ୍ ଶବବାହକ ଗାଡ଼ି ଆଣିକରି ଆସିଥିଲା, ସେହି ଆମ୍ବୁଲାନ୍ସ ଗାଡ଼ି 42,000 ଟଙ୍କା ଗଣି ଗଣି ନଉଛି। ଆପଣମାନେ ଜ୍ୱଳନ୍ତା ଉଦାହରଣ ଦେଖୁନ୍, ସଇଁତଲା ବ୍ଲକରେ ଏନ୍ତା ଘଟଣା ଘଟିଛି। ଆଉ ଏଇ ଘଟଣାରେ ସମସ୍ତେ ଚୁପ୍। ତାଙ୍କର ପରିବାରକେ ସହଯୋଗ କରବାର କଥା ତ ଛାଡୁନ୍ ଆଜ୍ଞା, ଟିକେ ସାନ୍ତ୍ୱନା ଦେବାର ଲାଗି ବି କେହି ନାଇଁ ପହଞ୍ଚିବା। ବହୁତ ଦୁଃଖ ଲାଗୁଛେ, ଏନ୍ତା ଏନ୍ତା ଘଟଣା ଘଟୁଛେ, କିନ୍ତୁ ଆମର ଯେନ୍ ବଡ଼ ବଡ଼କିଆ ଅଫିସର ମାନେ ଅଛନ୍, ଯେନ୍ ଆଜ୍ଞା ମାନେ କି ଇ ଡିପାର୍ଟମେଣ୍ଟରେ କାମ କରୁଛନ୍, ସେହି ଆଜ୍ଞା ମାନେ ବି ତାଙ୍କର ଘରକେ ନାଇଁ ପହଞ୍ଚିବା। ବହୁତ ଦୁଃଖର କଥା ଏ। ପରିବାର ଇହାଦେ ପୁରା କର୍ଜାରେ ଡୁବି ସାରିଛି, 42,000 ଟଙ୍କା। ସେହି ଗାଁର ଲୋକମାନଙ୍କର କହବାର ହିସାବେ ଗାଁକେ ଶବ ଆଣବାର ଲାଗି ହେଲେ ତାଙ୍କୁ 56,000 ଟଙ୍କା ଡିମାଣ୍ଡ କରାଯାଇଥିଲା, କିନ୍ତୁ ଶେଷରେ 42,000 ଟଙ୍କାରେ ଫିକ୍ସ କରାଗଲା। ଆଉ 42,000 ଟଙ୍କା କିଛି କିଛି ତାଙ୍କର ପରିବାର ଯୋଗାଡ଼ କଲେ, ଆଉ ତାଙ୍କର ଆସ ପଡ଼ୋଶର ଗାଁର ଯେନ୍ ଲୋକମାନେ ଥିଲେ, ସେହିମାନେ ଯୋଗାଡ଼ କରି କରି 42,000 ଟଙ୍କା ନଗଦ ଗଣି ଦେଇଛନ୍ ସେହି ଆଜ୍ଞାମାନକୁ, ଯେନ୍ ଆଜ୍ଞାମାନେ ତାଙ୍କର ଗାଡ଼ି ଆନିକରି ଆସିଥିଲେ ଆଉ ଶବକେ ଆନିକରି ତାଙ୍କର ଘରେ ଆମପାଲି ଗାଁରେ ଛାଡ଼ଲେ। ହଜାର ହଜାର ନିୟମ ଆର୍ ହଜାର ହଜାର ଯୋଜନା ବାହାର କଲେ କାଣା ଲାଗ୍ବା, ଇ ଗରିବ ଦୁଖୀ ମାନକର ଲାଗି ଯଦି ଆପଣମାନେ ଠିଆ ନାଇଁ ଉଠି ପାରବେ ବେଲେ? ସମସ୍ତେ ବ୍ୟସ୍ତ ଅଛନ୍ ଇହାଦେ ଅଧିକାରୀମାନେ ଦାଦନ ସର୍ଦାର ମାନକର ସାଙ୍ଗେ ନେଗୋସିଏଟ୍ କରବାର୍ ଲାଗି, କିନ୍ତୁ ଇ ଗରିବ ଦୁଖୀ ମାନେ ଯେନ୍ ମାନେ ଯାଉଛନ୍ ବାହାରକେ, ତାଙ୍କର ଦୁଃଖ ବୁଝବାର୍ ଲାଗି କେହି ନାଇଁନ। ବହୁତ ଦୁଃଖର କଥା ଏ ଯେ ଇ ଅଞ୍ଚଳରେ ଏନ୍ତା ଘଟଣା ରହୁଛେ ଆଉ ସେହି ଘଟଣାକେ ଖାଲି ଚାପି ଦିଆଯାଉଛେ। ଖାଲି ଘଟଣାଟେ ହେଇଗଲା ତ ହେଇଗଲା ବୋଲିକରି ଚୁପଚାପ ରହିଯାଉଛନ୍। ଇତାର ଉପରେ ଆଗକେ ପଦକ୍ଷେପ ନାଇଁ ନେବା କେହି ବି। ଆଗକେ ଯଦି ଏନ୍ତା ଘଟଣା ହେବା ବୋଲେ କାଣା କରାଯିବା, ତାର ଉପରେ ବିଚାର ନାଇଁ କରାଯିବା, ତାର ଉପରେ କିଛି ବି ମାନେ ଷ୍ଟେପ୍ ନାଇଁ ନିଆଯିବା। ସେହି ପରିବାରକେ କେନ୍ତା ହିସାବେ ମାନେ ସେହି କର୍ଜା ମୁକ୍ତ କରାଯିବା, ସେହି ଜିନିଷଟା ବିଚାର ନାଇଁ କରାଯିବା। ତାଙ୍କର ପରିବାର ଇହାଦେ କେନ୍ତା ହିସାବେ ଚଲବେ, ସେହି ଜିନିଷଟା ବିଚାର ନାଇଁ କରାଯିବା। ବହୁତ ଦୁଃଖ ଲାଗୁଛେ। ଅଞ୍ଚଳରେ ଅନେକ ନେତାମାନେ ଅଛନ୍, ସେହି ନେତାମାନେ ତାଙ୍କର ପାଖେ ପହଞ୍ଚି ଟିକେ ବି ନାଇଁ ପାରବା। ପରିବାର କେନ୍ତା ହିସାବେ କାନ୍ଦୁଛନ୍, ଆପଣମାନେ ଭିଜୁଆଲ ମାଧ୍ୟମରେ ଦେଖୁନ୍। ପରିବାର ଛଟକି ଯାଉଛନ୍ ସେହି ବ୍ୟକ୍ତିଙ୍କୁ ହରେଇ କରି, କିଶୋର ଆଜ୍ଞାଙ୍କୁ ହରେଇ କରି ପୁରା ପରିବାର ଛଟକି ଯାଉଛନ୍, ପୁରା ଅଞ୍ଚଳ ଛଟକି ଯାଉଛେ, ପୁରା ଶୋକର ଛାୟା ଖେଲି ଯାଇଛେ। ଆଉ ଏନ୍ତା ସମୟରେ ଖାଲି ଦୁଃଖ ଛଡ଼ା ଅଲଗା କିଛି କରି ନାଇଁ ପାରନ୍। ଇଟା ପହଲା ଘଟଣା ନାଇଁ ସେ ଯେନ୍ ଘଟଣା କି ଏନ୍ତା ହେଇଛେ। ଇତାର ଆଗରୁ ବି ଅନେକ ଦାଦନ ଶବ ମାନେ ଆଣବାର୍ ଲାଗି ଇ ଜାଗାକେ ହେଲେ ପଇସା ନେଇକରି ଯାଇଛନ୍ ସେହି ଆଜ୍ଞାମାନେ। କାଣା ହେଇଛେ, ଦାଦନ ଯିବାର ନିୟମ କାଣା ରହିଛେ, କେନ୍ ମାନେ ଦାଦନ ଯାଉଛନ୍, କେନ୍ ମାନେ ଇଲିଗାଲି ଯାଉଛନ୍, ଲିଗାଲି ଯାଉଛନ୍, ତାର ଉପରେ ତଦନ୍ତ ହେବାର ବହୁତ ଜରୁରୀ ରହିଛେ ଆଜ୍ଞା। ଆପଣମାନେ ସେହି ସର୍ଦାର ମାନଙ୍କର ସାଙ୍ଗେ ନେଗୋସିଏଟ୍ କରବାର ଅପେକ୍ଷା ଆପଣ ଯଦି ଚେଷ୍ଟା କରବେ କି ଅଞ୍ଚଳର ଗରିବ ଦୁଖୀ ମାନଙ୍କର ସାଙ୍ଗେ ନେଗୋସିଏଟ୍ କରବାଟା ବୋଲେ ବହୁତ ଭଲ୍ ରହେବା। ଆପଣମାନେ ଚିନ୍ତା କରୁନ୍ ଥରେ, ଇ ଗରିବ ଦୁଖୀ ମାନେ କାଣା ଚାହୁଁଛନ୍, ସେହି ଜିନିଷକେ ବୁଝବାର୍ ଲାଗି ଟିକେ ଚେଷ୍ଟା କରୁନ୍, ବହୁତ ଭଲ୍ ରହେବା। ବହୁତ ଦୁଃଖର ସହ କହବାର୍ ଲାଗି ପଡୁଛେ ଯେ ଆମର ଇ ଅଞ୍ଚଳର ନିୟମ କାନୁନ ହିଁ ଠିକ୍ ସେ ନାଇଁ ଚଲବା। ବହୁତ ଦୁଃଖର କଥା ହେ। 42-42,000 ଟଙ୍କା ଗୁଟେ ଶବକେ ଗୁଟେ ଜାଗାରୁ ଆଉ ଗୁଟେ ଜାଗାକେ ନେବାର୍ ଲାଗି ଗୁଟେ ଗରିବର କେତେ ମେହନତର ଟଙ୍କା ଯାଉଛି, ଆପଣମାନେ ଥରେ ନିଜେ ନିଜେ ହିଁ ବିଚାର କରୁନ୍ ଆଜ୍ଞା। ବହୁତ ଦୁଃଖ ଲାଗୁଛି ଇ ସବୁ ବିଷୟରେ କହବାର୍ ଲାଗି। ଏଟାକେ ନେଇକରି ଆପଣମାନଙ୍କର ମତାମତ କାଣା ରହିଛି, ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକରି ଜଣାବେ। ବହୁତ ବହୁତ ଧନ୍ୟବାଦ।